ହାଇ ଗାଇସ୍, ଆଇକା ଆମେ ଇ ଟାଇପ୍‌ର ଆମର୍ ମକର ସଂକ୍ରାନ୍ତି ଲାଗି ସ୍ପେସିଆଲ ଷ୍ଟାଟସ୍ ଭିଡ଼ିଓ ବନାମା ଆମର୍ କାଇନମାଷ୍ଟର ଆପ୍ସ ୟୁଜ୍ କରି କରି। ଆର୍ ଯଦି ଆମର୍ ଚ୍ୟାନେଲ୍‌କେ ଯଦି ପହଲା ଆସିଛନ୍ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, କାଏଁ କି ଇ ଟାଇପ୍‌ର ଆମର୍ ଟ୍ରେଣ୍ଡିଂ ଷ୍ଟାଟସ୍ ଭିଡ଼ିଓ ମାନେ ଇ ଚ୍ୟାନେଲ୍‌ରେ ପାଇ ପାରବେ। ଚାଲୁନ୍, ବିନା ଟାଇମ୍ ୱେଷ୍ଟ କରି ଆମର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ପହଲା ତ ଓପନ୍ କରିନେବେ ଆମର୍ କାଇନମାଷ୍ଟର ଆପ୍ସକେ। ଦେଖ, ମୁଇଁ କାଇନମାଷ୍ଟର ଆପ୍ସ ଓପନ୍ କରି ସାରଲା ପରେ ଆମର୍ ଇ ଟାଇପ୍‌ର ଇଣ୍ଟରଫେସ୍ ଅଛେ। ଇ ଟାଇପ୍‌ର ଆମର୍ ଇଣ୍ଟରଫେସ୍ ଆସିଲା ପରେ ଆମର୍ କ୍ରିଏଟ୍ ନ୍ୟୁକେ ଟ୍ୟାପ୍ କରିଦେବେ। ଟ୍ୟାପ୍ କରି ସାରଲା ପରେ ଫିର୍ ଆମର୍ 16:9 ରେସିଓକେ ଫିର୍ ଟ୍ୟାପ୍ କରିଦେବେ ଆଉ ନେକ୍ସଟ କ୍ଲିକ୍ କରିଦେବେ। ଦେଖିପାରୁଥିବେ, ନେକ୍ସଟ କ୍ଲିକ୍ କରି ସାରଲା ପରେ ଆମର୍ ଇ ଟାଇପ୍‌ର ଇଣ୍ଟରଫେସ୍ ପଲେଇ ଆସୁଛେ। ଇ ଟାଇପ୍‌ର ଆମର୍ ଇଣ୍ଟରଫେସ୍ ଆସିଲା ପରେ ଆମର୍ ବ୍ୟାକଗ୍ରାଉଣ୍ଡ ଭିଡ଼ିଓ ଗୁଟେ ନେଇଯିମା, ଯେନ୍ଟା ଆମର୍ ଇଟା ଅଛେ ବ୍ୟାକଗ୍ରାଉଣ୍ଡ ଭିଡ଼ିଓ, 15 ସେକେଣ୍ଡ ତକ୍ ଅଛେ ଆମର୍ ବ୍ୟାକଗ୍ରାଉଣ୍ଡ ଭିଡ଼ିଓ। ଏଟାକେ ଦେଖିପାରୁଥିବେ, ମୁଇଁ ଆନି ସାରଲା ପରେ ଆମର୍ ବ୍ୟାକଗ୍ରାଉଣ୍ଡ ଭିଡ଼ିଓଟା, ଇ ଟାଇପ୍‌ର ଆମର୍ ବ୍ୟାକଗ୍ରାଉଣ୍ଡ ଭିଡ଼ିଓ ଆନି ସାରଲା ପରେ ଆମର୍ ଫିର୍ ଲେୟାର ଅପସନ୍ କ୍ଲିକ୍ କର୍ମା, ଆଉ ଫିର୍ ପଲେଇ ଯିମା ଆମର୍ ମିଡ଼ିଆ ଅପସନ୍‌କେ, ଆଉ ଆମର୍ PNGଟେ ଆଡ଼୍ କରିଦେମା ଏଥିରେ, ଯେନ୍ PNGଟେ ଅଛେ ଆମର୍ ମକର ସଂକ୍ରାନ୍ତି ଲାଗି। ଇଏ ଲେଖା ହେଇଛେ, ଦେଖିପାରୁଥିବେ, ମକର ସଂକ୍ରାନ୍ତି। ଇ ଟାଇପ୍‌ର ଆନି ପଲାବେ ଆମର୍ PNGକେ, ଆଉ ଇ ଯେ ଏନ୍ତା ଟିକେ ଛୋଟ୍ କରିଦେବେ, ଆଉ ଇ ଜାଗାରେ ଏନ୍ତା ରଖିଦେବେ, ଯେନ୍ତା ମୁଇଁ ରଖିଦଉଛେଁ, ଦେଖିପାରୁଥିବେ, ଏନ୍ତା ରଖିଦେବେ ଇ ଟାଇପ୍‌ର ଏନ୍ତା। ଯେନ୍ତା ମୁଇଁ ରଖିଦଉଛେଁ, ଆଡ଼ଜଷ୍ଟ କରି ରଖିଦେବେ, ଆଉ ଇତାର୍ ଲେନ୍ଥକେ ଆମର୍ 15 ସେକେଣ୍ଡ ବଢ଼େଇ ଦେବେ, ଏନ୍ତା ବଢ଼େଇ ଦେବେ। ବଢ଼େଇ ସାରଲା ପରେ ଆମର୍ ଲେୟାର ଅପସନ୍‌କେ ଯିବେ, ଆଉ ଆମର୍ ମିଡ଼ିଆ ଅପସନ୍‌କେ ଯିବେ, ଆଉ ଯେନ୍ ବି ଫଟୋକେ ଷ୍ଟାଟସ୍ ଭିଡ଼ିଓ ବନା ଚାହୁଁଥିବେ, ସେ ଫଟୋକେ ନେଇଯିବେ। ଯେନ୍ଟା କି ମୁଇଁ ଆମର୍ ଫଟୋକେ ନେଇଯାଉଛେଁ, ଯେନ୍ ଫଟୋ ଆମର୍ ବ୍ୟାକଗ୍ରାଉଣ୍ଡଟା ରିମୁଭ୍ କରିଥିବାର କଥା, ସେ ଫଟୋ ଏକା ଏଥିରେ ଭଲ୍ ଦିଶବା ଏକା, ସେ ଫଟୋ ନେଇଯିବେ। ଆଉ ଅନ୍ୟ ଫଟୋ ନେଲେ ଭଲ୍ ନି ଦିଶେ। ଆଉ ରିମୁଭ୍ ଯଦି ନି କରି ଜାନି ବେଲେ ଡିସ୍କ୍ରିପ୍ସନ୍‌ରେ ଭିଡ଼ିଓ ଅଛେ, ଦେଖି ପକାବେ, ଆଉ ରିମୁଭ୍ 2 ମିନିଟ୍‌ରେ କରି ପକାବେ। ଆମର୍ ଫଟୋଟା ଆସି ସାରଲା ପରେ ଇ ଟାଇପ୍‌ର ଏନ୍ତା ଜୁମ୍ କରିଦେବେ। ଜୁମ୍ କରି ସାରଲା ପରେ ଫଟୋ ଟିକେ ବଡ଼ କରିଦେବେ। ଆଉ ଏନ୍ତା ତରାକେ ରଖିଦେବେ। ଦେଖିପାରୁଥିବେ, ମୁଇଁ ତରାକେ ରଖିଦଉଛେଁ ଫଟୋଟା ଆମର୍। ଆଉ ଲେନ୍ଥକେ ଆମର୍ ପୁରା 15 ସେକେଣ୍ଡ ଫେର୍ ବଢ଼େଇ ଦେବେ। ବଢ଼େଇ ସାରଲା ପରେ ପହଲା ଠାନ୍ ଫେର୍ ପଲେଇ ଆସବେ, ଯେନ୍ତା ମୁଇଁ ପଲେଇ ଆସିଛେଁ ପହଲା ଠାନ୍‌କେ, ଆଉ ଫଟୋକେ ଟ୍ୟାପ୍ କରବେ। ଆଉ ଦେଖିପାରୁଥିବେ, ତରା ଦିଆ ହେଇଛେ ଅପସନ୍‌ଟା, ଚାବି ଚିହ୍ନଟେ ଦିଆ ହେଇଛେ, ଯେନ୍ ଚାବି ଚିହ୍ନ କ୍ଲିକ୍ କରିଦେବେ ପାରେ। ଆଉ ଏନ୍ତା କରି ଲାଷ୍ଟ ଠାନ୍‌କେ ପଲେଇ ଆସବେ, ଯେନ୍ ଲାଷ୍ଟ ଠାନେ ପଲେଇ ଆସବେ, ଆଉ ପ୍ଲସ୍ ଆର୍ ଚାବି ଚିହ୍ନ ଏଇ ସାଇଡ଼୍‌ରେ ଦେଇଛେ, ଦେଖିପାରୁଥିବେ, ଏଇଟା ଏନ୍ତା କରି ଥରେ ଖାଲି କ୍ଲିକ୍ କରିଦେବେ। ଥରେ କ୍ଲିକ୍ କରି କରି ଆମର୍ ଯେନ୍ ଫଟୋ ଅଛେ, ଫଟୋକେ ଟିକେ ଇ ଟାଇପ୍‌ର ଏନ୍ତା ବୁହି ଆନବେ, ଯେନ୍ତା ମୁଇଁ ଆନି ପଲେଇଛେଁ, ଦେଖିପାରୁଥିବେ, ଇ ଟାଇପ୍‌ର ଏନ୍ତା ଆନି ପଲାବେ, ଏତ୍କି ଆନି ପଲାବେ। ଦେଖିପାରୁଥିବେ, ମୁଇଁ ଆନି ପଲଉଛେଁ ଆମର୍ ଫଟୋଟା। ଫଟୋଟା ଆନି ସାରଲା ପରେ ଦେଖିଦେମା, ଚଲେଇଦେମା ଟିକେ ଭିଡ଼ିଓ, ଫଟୋ କେନ୍ତା ଆସୁଛେ ଯେ। ଦେଖିପାରୁଥିବେ, ଫଟୋଟା ଆସିଯାଉଛେ ଏକା। ଦେଖିପାରୁଥିବେ, ଆମର୍ ଫଟୋଟା ଏକା ଆସି ଯାଉଛେ। ଆସି ସାରଲା ପରେ ଆମର୍ ଲେୟାର ଅପସନ୍‌କେ ଯିବେ, ଆଉ ଫିର୍ ଆମର୍ ମିଡ଼ିଆ ଅପସନ୍‌କେ ଟ୍ୟାପ୍ କରବେ, ଆଉ ଗୁଟେ PNGଟା ଆଡ଼୍ କରିଦେବେ, ଯେନ୍ଟା କି ଆମର୍ PNGଟା ଅଛେ, ଏଇ PNGଟା ଅଛେ, ଯେନ୍ଟା ଆମର୍ ଧଣ୍ଡିର PNG ଅଛେ, ଯେନ୍ଟା ଆମର୍ ଯେନ୍ ଅଛେ ଧଣ୍ଡିର, ଇ PNGକେ ଏନ୍ତା କରି ଜୁମ୍ କରିଦେବେ, ଆଉ ଇ ଜାଗାରେ ଏନ୍ତା ରଖିଦେବେ, ଏନ୍ତା ପୁରା ଭଲସେ ଏନ୍ତା ରଖିଦେବେ ଲାଷ୍ଟ। ଆଉ ଏନ୍ତା ରଖିକରି ଆଡ଼ଜଷ୍ଟ କରି କରି ଲେନ୍ଥକେ ଆମର ବଢ଼େଇ ଦେବେ 15 ସେକେଣ୍ଡ ତକ୍ ତାକେ ବି। ଦେଖିପାରୁଥିବେ, 15 ସେକେଣ୍ଡ ବଢ଼େଇ ଦଉଛେଁ। ବଢ଼େଇ ସାରଲା ପରେ ଆମର୍ ଲାଷ୍ଟ ଅଛେ ଦୁଇ ତିନିଟା PNG ପରେ ଆମର୍ ଭିଡ଼ିଓଟା ରେଡ଼ି ହେଇ ସାରି ଯିବାନ। ଆଉ ଯଦି ଆମର୍ ଚ୍ୟାନେଲ୍‌କେ ଯଦି ସବସ୍କ୍ରାଇବ୍ ନି କରବା ବେଲେ ସବସ୍କ୍ରାଇବ୍ କରିଦଉନ୍, କେନ୍ ଲାଗି ଇ ଟାଇପ୍‌ର ଆମର୍ ଟ୍ରେଣ୍ଡିଂ ଷ୍ଟାଟସ୍ ଭିଡ଼ିଓ ମାନେ ଇ ଚ୍ୟାନେଲ୍ ପାଇ ପାରବେ। ଆଉ ଯେତେ ବି ଏଥିରେ PNG ଆଉ ମେଟେରିଆଲ୍ସ ଲାଗୁଛେ, ସବୁ ଟେଲିଗ୍ରାମ ଚ୍ୟାନେଲ୍ ପାଇ ପାରବେ। ଆଉ ଡିସ୍କ୍ରିପ୍ସନ୍‌ରେ ବି ମୁଇଁ ଲିଙ୍କ୍ ଦେଇଛେଁ, ଡିସ୍କ୍ରିପ୍ସନ୍‌ରେ ବି ମୁଇଁ ଲିଙ୍କ୍ ଦେଇଛେଁ, ଡାଉନଲୋଡ୍ କରି ପକାବେ ଆଉ ଇ ଟାଇପ୍‌ର ଷ୍ଟାଟସ୍ ବନେଇ ପାରବେ। ଏତ୍କି କରି ସାରଲା ପରେ ଆମର୍ ଲେୟାର ଅପସନ୍‌କେ ଫିର୍ ଟ୍ୟାପ୍ କରିଦେବେ, ଆଉ ଫିର୍ ମିଡ଼ିଆ ଅପସନ୍ ଟ୍ୟାପ୍ କରବେ, ଆଉ ଆମର୍ PNGଟେ ଆଡ଼୍ କରିଦେମା, ଯେନ୍ଟା କି ଆମର୍ ଇ PNG ଅଛେ, ଏଇଟା ଗ୍ରାସ୍‌ର PNG ଅଛେ, ଗ୍ରାସ୍‌ର PNGକେ ଆଡ଼୍ କରିଦେବେ। ଦେଖିପାରୁଥିବେ, ଆଡ଼୍ କରି କରି ଇ ଟାଇପ୍‌ର ଏନ୍ତା ଜୁମ୍ କରିଦେବେ, ଆଉ ତଲେ ଏନ୍ତା କରି ରଖିଦେବେ, ଏତ୍କି ଜୁମ୍ କରିଦେବେ, ଆଉ ତଲେ ଇ ଟାଇପ୍‌ର ଏନ୍ତା ରଖିଦେବେ, ଇ ଟାଇପ୍‌ର ଏନ୍ତା ରଖିଦେବେ। ଦେଖିପାରୁଥିବେ, ମୁଇଁ ଏନ୍ତା ଆଡ଼ଜଷ୍ଟ କରି ରଖିଦଉଛେଁ। ଇ ଟାଇପ୍‌ର ଏନ୍ତା ରଖିଦେବେ। ଦେଖିପାରୁଥିବେ, ମୁଇଁ ରଖିଦଉଛେଁ। ରଖିକରି ଆମର୍ ଇତାର୍ ଲେନ୍ଥକେ ଆମର୍ ବଢ଼େଇଦେବେ, ଲେନ୍ଥକେ ଇ ଟାଇପ୍‌ର ଏନ୍ତା ବଢ଼େଇ ଦେବେ। 1300 ଏନ୍ତା ଇତାର ଲେନ୍ଥକେ ବି ଏନ୍ତା ବଢ଼େଇ ଦେବେ। ଆଉ ଭଲସେ ଏନ୍ତା ଆଡ଼ଜଷ୍ଟ ମୁଇଁ କରୁଛେଁ, ଆଡ଼ଜଷ୍ଟ କରି ପାରବେ। ଛୋଟ୍ କରି ଟିକେ ଛୋଟ୍ କରିଦେବେ ଯେ କାଁ ହେଲା କି ବେଶୀ ଟିକେ ଭଲ୍ ଦିଶବା ଛୋଟ୍ କରି ଦେଇଥିଲେ ଏକା। ହଁ, ଇ ଟାଇପ୍‌ର ଏନ୍ତା ରଖିଦେବେ। ରଖି ସାରିଲା ପରେ ଆମର୍ ଲେୟାର ଅପସନ୍‌କେ ଟ୍ୟାପ୍ କରିବେ, ଆଉ ଫିର୍ ମିଡ଼ିଆ ଅପସନ୍‌କେ ଟ୍ୟାପ୍ କରିବେ। ଆମର୍ ବ୍ଲାକ୍ ସ୍କ୍ରିନ୍‌ର ଗୁଟେ ଟେମ୍ପଲେଟ୍ ରହିଥିବା, ସେ ଟେମ୍ପଲେଟ୍ ବି ଆଡ଼୍ କରିଦେମା। ଯେନେ ଆମର୍ ଟେମ୍ପଲେଟ୍ ଗୋଟେ ଅଛି, ଇଟା ଅଛି ଆମର୍ ଟେମ୍ପଲେଟ୍ ଗୋଟେ। ଆଣି ପଲାବେ। ଯେନେ ଆମର୍ ଇଟା ଅଛି, 28 ସେକେଣ୍ଡ ଅଛି ଆମର୍ ଟେମ୍ପଲେଟ୍। ଇ ଟାଇପ୍‌ର ଆମର୍ ଟେମ୍ପଲେଟ୍ ପଲେଇ ଆସିଛେ। ଇ ଟାଇପ୍‌ର ଏନ୍ତା ଆସି ସାରିଲା ପରେ ଦେଖିପାରୁଥିବେ, ତରାଏ କଇଁଚି ଅପସନ୍ ଦିଆହେଇଛେ। ତାରପରେ ଆମର୍ ବକ୍ସ ଚିହ୍ନଟେ ଅଛି, ବକ୍ସ ଚିହ୍ନ ଟିକ୍ କରିଦେବେ, କ୍ଲିକ୍ କରିଦେବେ। ଆଉ ବଡ଼ ବକ୍ସ ଚିହ୍ନଟେ ଅଛି, ଏଇଟାକେ ବି କ୍ଲିକ୍ କରିଦେବେ। ଆଉ କ୍ଲିକ୍ କରିକି ବ୍ୟାକ୍ ପଲେଇ ଆସବେ। ଆଉ ଆମର୍ ଇ ଯେନ୍ ୟା ଟେମ୍ପଲେଟ୍ ନେ ଟ୍ୟାପ୍ କରିଦେବେ। ଆଉ ତଲକେ ଟିକେ ସ୍କ୍ରଲ୍ କରିବେ, ତଲକେ ଟିକେ ସ୍କ୍ରଲ୍ କରିବେ। ଆଉ ବ୍ଲେଣ୍ଡିଂ ଅପସନ୍‌କେ ଆସବେ, ଆଉ ବ୍ଲେଣ୍ଡିଂକେ ଟ୍ୟାପ୍ କରିଦେବେ। ଆଉ ତଲକେ ପଲେଇ ଆସବେ, ଆଉ ସ୍କ୍ରିନ୍‌କେ ଟ୍ୟାପ୍ କରିଦେବେ। ଆଉ ବ୍ୟାକ୍ ପଲେଇ ଆସବେ, ଆଉ ଇତାର ସାଉଣ୍ଡ ଥିବା ବେଲେ ସାଉଣ୍ଡକେ ଅଫ୍ କରିଦେବେ। ଦେଖିପାରୁଥିବେ, ଆମର୍ ଭିଡ଼ିଓଟା ଏକା ରେଡ଼ି ସାରିଲନ, ଖାଲି ଅଡ଼ିଓ ଦେବାର ଅଛି। ତ ଅଡ଼ିଓ ଠାନ୍‌କେ ଯିବେ ଆଉ ଯେନ୍ ବି କୌଣସି ଅଡ଼ିଓକେ ନେବା ଚାହୁଁଥିବେ, ସେ ଅଡ଼ିଓକେ ନେଇଯିବେ। ଯେନ୍ଟା ମୋରଟା ଭିଡ଼ିଓ ଅଛେ, ମୁଇଁ ଭିଡ଼ିଓକେ ଅଡ଼ିଓ ବନେଇ ଦଉଛେଁ। ଲେୟାର ଅପସନ୍ ଯିବେ, ଯଦି ଭିଡ଼ିଓ ଅଛେ ବେଲେ ମିଡ଼ିଆ ଅପସନ୍ କେ ଯିବେ, ଆଉ ଯେନ୍ଟା ମୋର୍ ଭିଡ଼ିଓ ବନେଇଥିଲି, ଅଡ଼ିଓକେ ଦେଇଦେବେ। ଅଡ଼ିଓ ମୁଇଁ ଏକ୍ସଟ୍ରାକ୍ଟ ଅଡ଼ିଓ ମାରି ଦଉଛେଁ, ଆଉ ଅଡ଼ିଓ କରିଦେନି। ଏତ୍କି କରିସାରିଲା ପରେ ଆମର୍ 1 ସେକେଣ୍ଡ ତକ୍ ଖାଲି ଚଲେଇଦେବେ, 1 ସେକେଣ୍ଡ ତକ୍। ଆଉ ଲେୟାର ସାମନେ ଟ୍ୟାପ୍ କରିବେ, ଆଉ ଆମର୍ ଇଫେକ୍ଟ ଦେମା ଇ ଜାଗାରେ, ଯେନ୍ଟାକି ଇଫେକ୍ଟ ଠାନ୍‌କେ ଟ୍ୟାପ୍ କରିବେ, ଆଉ ଗେଟ୍ ମୋର୍ ମାରିଦେବେ। ଗେଟ୍ ମୋର୍ ମାରିଦେବେ ଆଉ ବ୍ଲିଙ୍କିଂ ଲାଇଟ୍ ଥିବା ଇଟାକେ ଆନି ପଲାବେ। ଦେଖିପାରୁଥିବେ, ବ୍ଲିଙ୍କିଂ ଲାଇଟ୍ ଥିବା ଆନି ପଲାବେ, ଯେନ୍ଟା ମୁଇଁ ଆନି ପଲେଇଛେଁ। ଆଉ ଇ ଟାଇପ୍‌ର ଏନ୍ତା ରଖିଦେବେ, ଏନ୍ତା କରି ଏତ୍କି ଖାଲି ରଖିଦେବେ। ଆଉ ଇ ଟାଇପ୍‌ର ଏନ୍ତା କରି ଛୋଟ୍ କରିଦେବେ, ଯେନ୍ଟା ଇ ସଙ୍ଗ୍‌ରେ ମ୍ୟାଚ୍ କରୁଛେ, ହେଥିର୍ ଲାଗି ମୁଇଁ ଇଟା ଦେଇ ଦଉଛେଁ। ଅନ୍ୟ ସଙ୍ଗ୍ ଯଦି ଦେବେ ବେଲେ ନି ଦେଲେ ବି ଚଲବା ଇଟା। ଏତ୍କି କରିସାରିଲା ପରେ ଆମର୍ ଭିଡ଼ିଓଟା ଏକା ରେଡ଼ି ହେଇସାରିଲାନ। କେନ୍ ଟାଇପ୍‌ର ଆମର୍ ଭିଡ଼ିଓ ବନିଛେ ଯେ, ଚାଲୁନ୍ ବିନା ଟାଇମ୍ ୱେଷ୍ଟ କରି ଆମର୍ ଭିଡ଼ିଓକେ ଷ୍ଟାର୍ଟ କରିଦେମା। ଦେଖିପାରୁଥିବେ, ଭିଡ଼ିଓଟା ରେଡ଼ି ହେଇସାରିଲାନ। ରେଡ଼ି ହେଇସାରିଲା ପରେ ଆମର୍ ଯେନ୍ ତୀର୍ ଚିହ୍ନ ଅଛି, ତୀର୍ ଚିହ୍ନ ଟ୍ୟାପ୍ କରିଦେବେ, ଟ୍ୟାପ୍ କରିଦେବେ ଆଉ ରେଜୁଲେସନ୍ ରଖିଦେବେ ହାଇରେ 80 ଆଉ ଫ୍ରେମ୍ ରେଟ୍ ରଖିଦେବେ 30। ଆଉ ଯଦି ଭିଡ଼ିଓ ଟିକେ ଯଦି ଭଲ୍ ଲାଗିଛେ ବେଲେ ଲାଇକ୍ କରିଦଉନ୍ ଆଉ କେନ୍ତା ଲାଗିଛେ କମେଣ୍ଟ କରିଦଉନ୍। ଆଉ ଯଦି ଆମର୍ ଚ୍ୟାନେଲ୍ ଯଦି ଏତେ ବେଲେ ଯଦି ସବସ୍କ୍ରାଇବ୍ ବି ନି କରିତେ ବେଲେ ସବସ୍କ୍ରାଇବ୍ କରିଦଉନ୍। ଆଉ ପାଖେ ଅଛି ଯେନ୍ ଘଣ୍ଟି ଅଛି, ସେ ଘଣ୍ଟିକେ ଦବେଇ ଦଉନ୍, କାଏଁ କି ଯେତେବେଲେ ଭିଡ଼ିଓ ଅପଲୋଡ଼ କରିସାରିଲା କି ଭିଡ଼ିଓ ଆପଣମାନଙ୍କର ଠାନ୍‌କେ ପହଞ୍ଚିଯିବା। ଆଉ ଆଇଲେ ଏତେ ଫିର୍ ଆମର୍ ନେକ୍ସଟ ଭିଡ଼ିଓରେ। ମୁଇଁ ରହିଲି, ଜୟ ମା ସମଲେଇ, ଜୟ ମା ସମଲେଇ, ଜୟ ମା ସମଲେଇ।